ଜୁହାର, ଜୟ ମା ସମଲେଇ। Welcome to mini vlog. ଯେନ୍ଟାକି ଦେଖିପାରୁଥିବେ, ଆମର୍ ତୁଷିତର୍ ମା, ଅନାଲିକାର ମା, ଏଟା ମିର୍ଚା ତୁଲୁଛନ୍। ଆଏଜ୍ ଶୁକ୍ରବାର ବଜାର୍ ଏ। ତ ଏଟା ଆମର୍ ବାଇଗନ୍ ଗଛ୍ ମାନେ ଫୁଲ୍ ଫଲ୍ ପଲେଇ ଆଇଲାନ। ବାକି ଲଟା ତ ବହୁତ୍ ଜୋର୍ ହଉଛେ, ଘିଚୁଛୁଁ। ଏଟା ଆମର୍ ସିକ୍ୟୁରିଟି ଗାର୍ଡ, ଯେନ୍ଟା ଖାଡ଼ା ହେଇଛନ୍, 24 ଘଣ୍ଟା ଡ୍ୟୁଟି କରସନ୍। ଏ ବାବୁ, ଇଦି ଦେଖ ବେଟା। ଏଟା ଆମର୍ ତୁଷିତ୍ କଁର୍ ସ୍କୁଲ ଡ୍ରେସ୍‌ରେ ଅଛେ। ତାମାନେ ଅଙ୍ଗନବାଡ଼ି ଛୁଟି ନୁ ଆଏଲା କି ଇଟା ତାକେ ଆନି ଆଇଛୁଁ ବାରିକେ। ଆଉ ଇଦି ଆମର୍ ନନୀ ଅଛେ ଅନାଲିକା, ତ ଡାକବା ନା ତୁଷିତା, ମୁଲକି ହସା ମାରୁଛେ ତାର୍ ଦାଦାକେ ଦେଖିକରି। ତ ଆମେ ଆମର୍ ଛୁଆ ଦୁଇଟା ଆଉ ଆମେ ଦୁଇ ପରାନୀ ହେଇକିରି ଇଟା ବାରିକେ ପଲେଇ ଆଇଛୁଁ। ତ ଏବେ ବାଇଗନ୍ ଗଛ୍ ମାନେ ଫୁଲ୍ ଫଲ୍ ଆସି ଆଏଲାନ। ଯେନ୍ଟା ଦେଖିପାରୁଥିବେ, ଇଟା ବାଇଗନ୍‌ରେ ଉଷୋ ମରା ହେଇଥିଲା, ଆଉ ବର୍ଷା ବି ହେଇଗଲା ବୋଲେ ସେଥିର୍ଲାଗି ଉଷୋ ଟିକେ ଏତେ କାମ୍ ନାଇଁ ଦେଲା। ଇଟା ଲଟା ମାନେ ବହୁତ୍ ଜୋର୍ ହଉଛେ, ତ ଲଟା ବି ଘିଚିକିରି ସଫା କରୁଛୁଁ। ଏଟା ଆମର୍ ବାଇଗନ୍ ଫୁଲ୍ ମାନେ ପଲେଇ ଆଏଲାନ। ଏଟା ଆମର୍ ବାବୁ ଦୌଡ଼ି ବୁଲୁଛେ, ଚାତର୍ ଅଛେ, ମାନେ ଏତ୍କି ଚାତର୍ ନାଇଁ ରଖ୍ଲେ ତ ଛୁଆ ପୁତା ଧରିକିରି ବି ଆସି ନାଇଁ ହୁଏ। ସେଥିର୍ଲାଗି ସବୁବେଲେ ଚାତର୍ ରଖବାର୍‌କେ ପଡୁଛେ ବାର୍। ଯେନ୍ତା ଝୁଣ୍ଡ ମାନେ ଲାଗିଛେ, ଏଟା ସେମି ଜଗା ହେଇଛେ। ତ ଏଟା ବାଇଗନ୍ ଫୁଲ୍ ମାନେ ବି ପଲେଇ ଆଏଲାନ। ବର୍ଷାର୍ ଲାଗି ଟିକେ ବଢ଼ି ନାଇଁ ପାରଲା ଗଛ୍ ମାନେ, ଆଉ ବର୍ଷା ନିର୍ଦ୍ଧୁମ୍ ହେଲା। ଏଟା ଦେଖିପାରୁଥିବେ, ଫୁଲ୍ ମାନେ ଆଏଲାନ। ଏଟା ଆମର୍ ଜିଓ ଟାୱାର, ଯେନ୍ଟା କି କରେଣ୍ଟ ସପ୍ଲାଏ କରସି ଆମର୍ ଚାରିଆଡ଼େ ଯେନ୍ ଲାଗିଛେ ଏକଡ଼େ 1.5 ଏକଡ଼ ବାରିରେ। ଇଥର ଯେନ୍ ବର୍ଷା ହେଲା ଲଗାତାର ସବୁଦିନ 2 ଦିନ ଯେନ୍, ତ ବାଇଗନ୍ ଗଛ୍ ମାନେ ବି ନୁକସାନ୍ ଟିକେ କରିଦେଲା। ଆଉ ଆସିକିରି ବହୁତ୍ ମେହନତ୍ ବି କରବାର୍‌କେ ପଡ଼ଲା, ଯେନ୍ଟା କି ଗଛ୍ ମାନେ ଭାଙ୍ଗି ଭୁଙ୍ଗା କରି ନାନା ପରପଞ୍ଚ କରିଦେଲା ବର୍ଷା ଲାଗି। ଇଆଡ଼େ ବନ୍ଧ ଦେଖିପାରୁଥିବେ, ଇ ବନ୍ଧ ନୁ ଏକ ପାଏନ୍ ହେଇକିରି ଇଟା ଇ ସାଇଡ୍ ଆଡ଼ୁ ବାର୍ ଭିତରକେ, ଇଟା ଇ ସାଇଡ୍ ଭିତର ଆଡ଼େ ଢୁକିକରି ଇଟା ବିଦ୍ରେ ବୁଦ୍ରା ଦେଇଥିଲା। ତ ଇଟା ଆମର୍ ବାବୁ ବି ଖାଡ଼ା ହେଇଛେ, ପଛା ପୁଛି ଆଉଛେ। ଇଟା ଦେଖିପାରୁଥିବେ ଇ ବନ୍ଧ, ଇ ବନ୍ଧ ନୁ ଇଟା ପାଏନ୍ ପେକ୍ ହେଲା। ତେପରୁ ଲାଷ୍ଟରେ କାଣା କର୍ମି ବୋଇଲି, ତେପରୁ ଭାବଲି ଇଟା ବସ୍ତାଟେ ପଡ଼ିଥିଲା, ତ ନିହାତି ଇ କେନାଲ୍, ଇଟା ଗୁଟେ ମିନି କେନାଲ୍, ଯେନ୍ଟା କି ଇ କେନାଲ୍‌ରେ ଆମେ ଖରା ମାସେ ବି ପାଏନ୍ ନେଇ ପାରସୁଁ। ଆମର୍ ବାବୁ ଖାଡ଼ା ହେଇଛେ। ଇ କେନାଲେ ଫେର୍ ବନ୍ଧର୍ ପାଏନ୍‌ଟା ସେ ଆଡ଼ୁ କରି କେନାଲେ ଯାଇକିରି ସିଧା ସେ ଆର ସାଇଡ୍ ଆଡ଼େ ଏଟା ପାଏନ୍ ବଟାଲି ବେଲେ ଯାଇକି ଗଛ୍ ମାନେ ଟିକେ ଭଲ୍ ହେଇକିରି ଟହରିଛେ। ତ ଆର ମାସ୍ ଆଡ଼କେ ଆମର୍ ବାଇଗନ୍ ଫଲି ଯିବା, ଯେନ୍ଟା କି ଏବେ ଫୁଲ୍ ଫଲ୍‌ରେ ହେଇଗଲାନ। ସେ ଆର ସାଇଡ୍ ଏଟା ଜହ୍ନି ଜଗା ହେଇଛେ, ଏଟା ବି ବାଇଗନ୍ ଦିଆ ହେଇଥିଲା, ଯେନ୍ଟା ଖରା ମାସେ ଏବେ ଲଟା ହେଇଯାଇଛେ। ତ ଆର ସିଜନ୍‌କେ ଆମେ କିଛି ଗୁଟେ ଫେର୍ ଜଗାବାର୍ ପ୍ରୋଗ୍ରାମ୍ କରମୁ। ଏଟା ଦେଖି ପାରୁଥିବେ, ବାଇଗନ୍ ଭିତରୁ ଏଟା ପାଏନ୍ ବାହାରସି, ନଲ୍ ବସା ହେଇଛେ। ପାଏନ୍ ଆଏଲା, ପାଏନ୍ ଆଏଲା, ଏ ବାବୁ, ପାଏନ୍ ଆଏଲା, ପାଏନ୍ ଆଏଲା। ଆମର୍ ଅନାଲିକାର ମା କେନ୍ତା ଦୌଡ଼ତେ ଲାଗୁଛେ, ବର୍ଷା ହଉଛେ ଯେ ସେଟା। ଆମେ ପଲ ରେ, ପଲ ରେ, ଆସ ରେ, ବର୍ଷା ହେଲା, ଏ ଛୁଆ ମାନେ, ଆସ ରେ, ଆସ ରେ, ଆସ ରେ। ଏଟା ଆମର୍ ଛାଉନି ଏ, ଛାଉନି ତଲେ ଏବେ ରହିଯିମୁ। ବର୍ଷା ତ ଆସି ବସଲାନ। ସେ ସାଇଡ୍ ଆଡ଼େ ଏଟା ପଲ୍ହା ରୁଉଛନ୍, ସେମାନେ ବି ଏଟା ଜରି ଜୁରା ଟାନି ବସଲେନ। ଆମର୍ ଅନାଲିକାର ମା ସବୁ ଯେତେ ସକଲି ସୁକଲା କରି ଆନୁଛେ। ବର୍ଷା ପଲେଇ ଆଲା। ଜୁହାର, ଜୟ ମା ସମଲେଇ।